ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ଏସ୍କେ ବ୍ଲଗର, ସବୁଆଡ଼େ ମୋର ଚାର୍ ପାଞ୍ଚଟା ଲଭର। ତ ଫ୍ରେଣ୍ଡସ୍, ମୁଇଁ ଏବେ ଜଙ୍ଗଲ ଉପରେ କିଛି ବ୍ଲଗିଂ ଆନବା ଲାଗି ଯାଉଛେଁ, ଯେନ୍ଟା କି ଜାଣିଥିବ, ଆଜିକାଲି ତ ଲୋକର୍ ପାଖେ ଘର୍ ଥାଇକରି, ଖାନା ପିନା ଥାଇକରି, ପଇସା ପତର୍ ରହିକରି ବି ଲୋକମାନେ ଖୁସିରେ ରହି ନି ପାରବାର୍। ହେଲେ ଆଗେ କାଲେ ଜଙ୍ଗଲରେ ଯେନ୍ ଲୋକମାନେ ରହୁଥିଲେ, ବିନା କିଛି ସେମାନଙ୍କର ପାଖେ ଥାଇକରି ସେମାନେ ଜଙ୍ଗଲରେ କେନ୍ତା ଜୀବନ ଯାପନ କରୁଥିଲେ, ସେ ଉପରେ ଭିଡିଓ ମାନେ ଆନବା ଲାଗି ଯାଉଛେଁ। ତ ମତେ ଟିକେ ସପୋର୍ଟ କରବେ, ପ୍ୟାର୍ ଦେବେ ଆଉ ଆଗକେ ଯେନ୍ତା ଯେ ମୁଇଁ ସବୁ କିଛି ଆପଣମାନକେ ଦେଖାବାର୍ ଲାଗି କୋସିସ୍ କରମି। ତ ଏତ୍କି ହିଁ ଚାହେମି। ତ ଆଜି ଭିଡିଓଟା ଆଜି ନୁ ହିଁ ସୁଟ୍ କରବାର୍ ଥିଲା, ହେଲେ କାଁ କରବ, ଟିକେ ବର୍ଷା ହେଇଯାଉଛେ, ତ ଜଙ୍ଗଲକେ ଆମେ ଯାଇ ନି ପାରବାର୍। ଦେଖିପାରୁଥିବ, ବର୍ଷା ଟିକେ ଟିକେ ହଉଛେ ଆଉ ଭିଉ ପୁରା ଜବରଦସ୍ତ ଅଛେ, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍। ହେଲେ କାଁ କରବ, ଆମର୍ କ୍ୟାମେରାମ୍ୟାନଟା ଆସି ନି ପାରବାର୍ ବର୍ଷା ଲାଗି। ତ ତାକେ ୱେଟ୍ କରିଛେଁ, ସେ ଆସ୍ଲା ତ ଆଜି ଭିଡିଓ କର୍ମା, ନାହେଲେ କାଲି ଭିଡିଓଟା ବନାବାର୍ ଲାଗି ଚେଷ୍ଟା କର୍ମା ଆଉ କାଲିରୁ ଷ୍ଟାର୍ଟ କର୍ମା। ତ ଲାଷ୍ଟର ଭିଡିଓଟା ବନେଇ ରହ, ଦେଖୁଁ କାଣା ହଉଛେ ଆଉ ଯିମା। ତ ଆଶା କରୁଛେଁ କି ଆପଣମାନେ ମତେ ପ୍ୟାର୍ ସପୋର୍ଟ ଦେବେ ଆଉ ମୁଇଁ ଆପଣମାନକେ ସବୁ ଫୁଲ୍ ଡିଟେଲ୍ସରେ ବୁଝେଇ କରି ଦେଖେଇ ପାରବି ମୋର୍ ଭିଡିଓ ମାଧ୍ୟମରେ। ତ ହେନ୍ତା ମଝି ମଝି ବ୍ଲଗିଂ ବି ଆସୁଥିବା, ଯେନ୍ଟା ଏବେ ଅଛି ଅଗଷ୍ଟ 15, ନୂଆଖାଇ, ଏଟା ମାନେ ସବୁ କିଛି ବ୍ଲଗିଂ ମାନେ କେନ୍ କେନ୍ ଆଡ଼େ ଯିମୁ କାଣା ସେଟା ବି ଆସୁଥିବା। ହେଲେ ମତେ ଜଙ୍ଗଲ ଉପରେ କିଛି ଯେନ୍ଟା ବ୍ଲଗିଂ ଆଇବ ଡେ ବାଇ ଡେ, ସେଟା ବି ଆସ୍ବା ଡେଲି। ତ ଆପଣମାନେ ଯଦି ସବୁ କିଛି ଜାନବାକେ ଚାହୁଁଛ, ତ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେଇଥିବ, ତାକି ସବୁ କିଛି ଆପଣମାନେ ଡେଲି ଦେଖିପାରବେ ଆଉ ବୁଝିପାରବେ। ତ ଆଜିର ଭିଡିଓ ବନାବାର କାରଣ ଏଟା କି ଆଜି ସୁଟ୍ ଥିଲା, ହେଲେ ମତେ ଡେଲି ବ୍ଲଗିଂ ଆନବାର ଅଛି, ସେଥିଲାଗି ମୁଇଁ ଆଜି ଆପଣମାନକେ ଜଣେଇ ଦେସି ବୋଲେ ଭାବଲି। ଆଜି ବର୍ଷା ହଉଛେ, ତ ସେଥିଲାଗି ଆମେ ଯାଇ ନାଇଁ ପାରବା। ତ ଖାଲି ଏତ୍କି ହିଁ କହେମି, ପ୍ୟାର୍ ସପୋର୍ଟ ଟିକେ ଦିଅ। ଡେଲି ଭିଡିଓ ବନାବାର ଲାଗି ଆପଣମାନଙ୍କର ସପୋର୍ଟ ଦରକାର। ସପୋର୍ଟ ଦେଲେ ହିଁ ମୁଇଁ ଆଗକେ ଭିଡିଓ ବନାବାର ଲାଗି ମତେ ଜୋଶ ଲାଗ୍ବା ଆଉ ଇଣ୍ଟରେଷ୍ଟ ଲାଗ୍ବା। ସେଥିଲାଗି ମୁଇଁ ଏ ଭିଡିଓଟା ବନେଇ ଦେସି ବୋଲି ଭାବଲି। ତ ଆଜି ଲାଗି ଖାଲି ଭିଡିଓ ଏତ୍କି ଥିଲା, ଆପଣମାନଙ୍କୁ ଜଣେଇ ଦେବାର ଥିଲା। ତ ନେକ୍ସଟ ମା ଆଉ ଗୁଟେ ଭିଡିଓରେ। ଆଜି ଲାଗି ଖାଲି ଏତ୍କି। ଜୁହାର, ଜୟ ମା ସମଲେଇ।